ଗୋଟେ ଫଟୋ ଘିଚି। ହାଇ ଫ୍ରେଣ୍ଡ, ଜୁହାର, ରାଧେ ରାଧେ, most welcome to my new vlog। ଆଶା କରୁଛି ଆପଣମାନେ ସମସ୍ତେ ଭଲ ଥିବେ, ଆମେମାନେ ବି ସମସ୍ତେ ଭଲ ଅଛୁ। ଆମର ବେଟାକେ ଦେଖ। ହଁ। ତ ଫ୍ରେଣ୍ଡସ୍, ଅଲରେଡ଼ି ତ ଜାନି ହିଁ ସାରିଥିବେନ କି ଆଜକେ କେ ଘରକେ କେ କେ ଆଇଛନ୍, ଆଉ କାଏଁଥିର୍ ଲାଗି ଆଇଛନ୍ ଯେ ମୁଇଁ ଆଗକେ କହେମି। ଆଗକେ ବାଲ୍ ପଲି ଅଛେ ନା ବେଟା। ଚୁଟୁ ଗୁଟେ କର୍ମା, ଚାଲ୍ ବେଟା, ଚୁଟୁ ଗୁଟେ କର୍ମା। ଆମେ ଇଟା ବାହାରିକିରି ରେଡ଼ି ହେଇଗଲୁନ, ଯିବାର୍କେ ବାହାରୁଛୁ ଇଟା ଆମେ ଗୁଟେ ଜାଗା ନିକେ। ଗୁଟେ ଜାଗା ନିକେ ବେଲେ କାଣା କି ସୁନ୍ଦରଗଡ଼ ଟାଉନ୍ ନାନୀ ସାଙ୍ଗେ ଇଟା ବୁଲି ଯିମୁ, ତ ଯାଉଛୁ, ଇଟା ବାହାରଲୁନ। ଇଟା ହଉଛେ ମୋର୍ ବୁଜୁ ବେଟା। ଇଟା କାଣା କହୁଛୁ? 5 ବଜେ ଯିମା ବୋଲଛୁ, 5:30 ହେଇଗଲାନ। ତୁଇ କାଁ କରୁଛୁ ବେଟା? ସମସ୍ତେ ଇଟା ବାହାରିକିରି ରେଡ଼ି ହେଇଗଲୁନ। ଆଉ ମୋର୍ ବେଟାକେ ଦେଖ, କେନ ଚଷମା ଲଗେଇଛେ, ଆଉ ଗୁଟେ ବେଟା ମୋର୍ ସିଆଡ଼େ ବାହାରୁଛେ। ତାର୍ ପରେ ଆମେ ଇଟା ବାହାରି ପଡ଼ଲୁ ଆଉ ଆସ୍ଲୁନ ଅଧା ରାସ୍ତା ତକ୍। ତ ଇଟା ତାର୍ମାନେ ଆସିଥିଲେ ଆଉ ସମସ୍ତେ ଇଟା ଯାଉଥିଲୁ। ନାନୀ ହିରେ ଅଛନ୍ ତାଙ୍କର୍ ସ୍କୁଟିରେ, ଆମେ ଅଛୁ ଆମର୍ ବାଇକ୍ରେ। ଆଉ ଆମେ ଗଲୁ ଆଜି ଫିର୍ ଥରେ ଦଲି ଦୁକାନ, କାଏଁ କି ମୋର୍ ଭିଡିଓରେ ଛାଡ଼ିଥିଲି ମୁଇଁ ଦଲି ଦୁକାନ, ଦେଖିଥିବେ ଅଲରେଡ଼ି ଆଗରୁ। ନିନି। ଇଆଡ଼େ, ଇଆଡ଼େ, ଇଆଡ଼େ। ଦିଶା, ଦିଶା ବେଟା, ଯାଏ। ଦେଖି ନି ପାରବାର୍। ଯାଅ ଭିତରକୁ ଯାଅ। ଚୁଡ଼ି ଗୁଦାମ। ଆଗକେ ଆସୁଛେ ପୁଚୁ ନିନିର ଭାତ ଖୁଆ, ତ ସେଥିର୍ଲାଗି ନାନୀକେ ଚୁଡ଼ି ନେବାର୍କେ ଆସିଥିଲା। ଆଉ ମାନେ କି ସେ କିନି ଆକ୍ଚୁଆଲି ତାର୍ମାନେ ମାନେ ଆସିଥିଲେ କାର୍ଡ ବାଣ୍ଟିବାର୍ ଲାଗି, ବେଲେ ସେ କହିଥିଲା କି ମୁଇଁ ଯେବେ ବି ଯିମି ମତେ ଦଲି ଦୁକାନ ନେବୁ ବୋଲିକିରି। ତ ଦେଖୁନ୍ କେତେ ଭେରାଇଟି ଭେରାଇଟି ଚୁଡ଼ି ଅଛେ, କେତେ ଡିଜାଇନ ଡିଜାଇନ। ଆଉ ତାର୍ ପରେ ଦେଖୁନ୍ ଚେନ୍ କଲେକ୍ସନ ମାନେ କେତେ ସୁନ୍ଦର ସୁନ୍ଦର ଅଛେ। ମୁଇଁ ଜଷ୍ଟ ଇଟା ଟିକେ ସୁଟ୍ କରୁଥିଲି, କାଏଁ କି ଭିଡିଓରେ ଖାଲି ଦେବାର୍ ଥିଲା, ହେଥିର୍ ଲାଗି ନ ବୋଲିକିରି, ମାନେ ବାହାର କରାହେଇଥିଲା, ଘିନୁଥିଲେ, ତ ସେଥିର୍ଲାଗି ବୋଇଲେ ଦେଖେଇ ଦେସି ବୋଲିକିରି କହିଲି। ଆଉ କାଏଁ କି ଆମେ ଛୁଆ ଧରିକିରି ଯାଇଥିଲୁ, ଆମକୁ ଲେଟ୍ ହେଇଯାଇଥିଲା ନ, ତ ମୁଇଁ ବେଶୀ କିଛି ଇନ ସୁଟ୍ ନାଇଁ କରି ହେତେ ଦେଖାବାର୍ ଲାଗି। ତ ଯେତେ କଲେକ୍ସନ ଇଟା ମାନେ ବାହାରେ ଥିଲା, ସେଟା ମାନକେ ହିଁ ମୁଇଁ ଖାଲି ଦେଖେଇ ଦେସି କହିଲି। ଆଉ ଇଟା ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡେଲି ୱେର୍ ର ଚେନ୍ ଅଛି। ଆଉ ମୁଇଁ ସେଥିରେ ଗୁଟେ ଆନିଛେଁ, ବହୁତ ହି ସୁନ୍ଦର ଅଛି। ଆଉ ବଢ଼ିଆ ବଢ଼ିଆଟା ଡିଜାଇନ ମାନେ ଅଛେ, ଆଗକେ ତ ଆହୁରି ଡିଜାଇନ ମାନେ ଦେଖିବେ। ତାରପରେ ଦେଖୁନ୍ ଆମେ ଚୁଡ଼ି ବାଛୁଛୁ। ତାରପରେ ଇଟା ଆମେ ଚୁଡ଼ି ବାଛୁଥିଲୁ ନାନୀ ଲାଗି, ତ ସେ କେନ୍ଟା ନେମି ବୋଲିକିରି ସେ ଭାବୁଥିଲା ଖାଲି ଇଟା। ଆଉ ତାରପରେ ଆଉ କିଛିଟା ମୁଇଁ ଡିଜାଇନ ଦେଖେଇ ଦଉଛେଁ, ଦେଖୁନ୍ କେତେ ସୁନ୍ଦର ସୁନ୍ଦର ଡିଜାଇନ, ଏତେ ବଢ଼ିଆ ବଢ଼ିଆ ଡିଜାଇନ ଅଛି ନା। ନାନୀ କହୁଛେ କି ଇ ସାଇଡଟା ସୁଟ୍ କର, କାହିଁକି କି ଇଟା ବହୁତ ହି ସୁନ୍ଦର ସୁନ୍ଦର ଅଛି। ଆଉ ଯେହେତୁ ଡବା ଭିତରେ ପ୍ୟାକ୍ କରାହେଇଛେ, ଆଉ ଏତେ ଥାକ୍ ଥାକ୍ ଅଛି ନା, ଏତେ ଖୁଲି ଖୁଲି କରି କିଏ ଦେଖାବା? ଆଉ କିନି କହିମି ଦେଖେଇ ବି ଥିତି, ବାକି କିନି ଆମର ହରବର ଅଛି, ହେଥିର୍ଲାଗି ନା ମୁଇଁ ସବୁ ନାଇଁ ଦେଖେଇ ପାରବାର୍। ଆଉ ମୁଇଁ ଏଥିନ ଦେଖେଇ ଦଉଛେଁ, ଯାହାକେ ବି ଯଦି ଦରକାର ଅଛି ନା, ଭିଡିଓ ଟିକେ ଷ୍ଟପ୍ କରିକିରି ଦେଖି ପକାବ ଆଉ ଘିନବାର୍ ଲାଗି ଇନକେ ପଲେଇ ଆସବ। ତାରପରେ ଆମେ ଆସଲୁ ଏଇଟା ସ୍ମାର୍ଟ ପଏଣ୍ଟ, ମାନେ କି ରିଲାଏନ୍ସ ସ୍ମାର୍ଟ, ସେନୁ ଆମକୁ କିଛି ସାମାନ ନବାର ଥିଲା। ଆଉ କହେମି ଆଜି ସ୍ପେଶାଲ କାଣା ଅଛେ ଯେ, ନାନୀ ଆଉ ଜିଜୁର 7 ଇୟର ପୁରା ହେଲା ଇଟା, 7 ଇୟର ଆନିଭର୍ସରୀ, ତାକର ୱେଡିଂ ଆନିଭର୍ସରୀ। ଆଉ ଆମର ପୁଚୁ ନିନିକେ ବି ଇଟା 7 ମନ୍ଥ ପୁରା କମ୍ପ୍ଲିଟ ହେଲା 10 ତାରିଖକେ। ତ ତାରପରେ ଆମେ ହେନୁ ଖାନା ଖାଇଲୁ, ଆଉ ତାରପରେ ଆସଲୁ ଇଟା ଶଙ୍କରର ଯେନ୍ ନୂଆ ଦୋକାନଟା ଖୁଲିଛେ, ଆଉ କେତେ ଗରମ ଲାଗୁଛେ ନା ପୁରା, ପୁରା। ଆଉ ଶଙ୍କରର ଯେନ୍ ନୂଆ ଦୋକାନ ଖୁଲିଛେ ଆମର ଶଙ୍କରାରେ, ତ ସେନକେ ଯାଇଥିଲୁ ଆମେ ଏଇଟା। ଆଉ ଏନୁ କିଛି ବ୍ଲାଉଜ ପିସ୍ ନେବାର ଥିଲା, ଇନୁ କିନି ବହୁତ ସାରା ଡ୍ରେସ୍ ଥିଲା, ଆଉ ବହୁତ ସାରା ଶାଢ଼ୀ, ଆଉ ଭିଡ଼ ଦେଖୁନ୍ କେନ୍ତା ଯେ। ମାନେ ଦୁକାନ ଖୁଲବାର ବହୁତ ଦିନ ହେଇଗଲାନ, ଅଫର ସବୁ ସରିଗଲାନ, କିନ୍ତୁ ଭିଡ଼ ଦେଖ ପୁରା କେତେଟେ ଯେ। ତାପରେ ଆମେ ଇନୁ ସାମାନ ନେଲୁ, ଆଉ ତାରପରେ ଏଇଟା ଆମେ ପଲେଇ ଆସଲୁ ଘରକେ। ଆଉ ଘରେ ଦେଖ ହାଲତ ମୋର, ମୁହଁ ଧୁଇ ସାରିଲିନ, ଏତେ ପୁରା ଝାଲ ବାହାରୁଛେ ନି କହ, ଗରମ ତ ବହୁତ ଲାଗୁଛେ। ବାକି ଆଜିକା ନା ତାଙ୍କର ଯେନ୍ ଆନିଭର୍ସରୀ ଅଛି ଆଉ ନିନିର ଯେନ୍ ସେଟା ଅଛି, ତାର 7 ମନ୍ଥ କମ୍ପ୍ଲିଟ ହେଲା, ତ ସେଥିର୍ଲାଗି ବୋଲିକିରି ଆମେ ଏଇଟା କିଛି ଛୋଟିଆ ସେଲିବ୍ରେସନଟେ। ଆକ୍ଚୁଆଲି ଆମେ ନାଇଁ ଜାନିଥାଇ, ଯଦି ସେମାନେ କହିଥିତେ ବୋଲେ କିନି ବଢ଼ିଆ କେକ୍ ଆନିଥିତୁ, ତ ପେଷ୍ଟ୍ରି ଯୋଡ଼େ ଆନିଥିଲୁ। ବାକି ଆମେ ପଛେ ହିଁ ଜାନଲୁ କି ଆଜି ତାଙ୍କର 7 ଇୟର ଆନିଭର୍ସରୀ ଆଉ ପୁଚୁର ବି 7 ମନ୍ଥ ବର୍ଥଡେ ଅଛି। ମୁଇଁ ତ ଧ୍ୟାନ ହିଁ ନାଇଁ ଦେଇଥିଲି। ମାନେ ଏତେ ଆଉ ସରିଗଲା, କାଁ କର୍ମା। ବାକି ଦେଖମା କେବେ ଏନ୍ତା ଯଦି ହେବା ବେଲେ। ବାକି ସରି ତ ଗଲା, ବାକି କାଁ କର୍ମା, ଛୁଟିଆ ସେଲିବ୍ରେସନଟେ ଥିଲା, ତ ମୁଇଁ ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରିଦେମି। ତ ଆମର ଇ ଭିଡିଓଟା ଆଜି କେନ୍ତା ଲାଗଲା ଯେ ପ୍ଲିଜ କମେଣ୍ଟରେ ବତାବେ। ରହୁଛେ, ରାଧେ ରାଧେ, ଜୟ ମା ସମଲେଇ।